ତ ଲଗଉଛନ୍ ନା ଗାଇସ୍, ଚେକ୍ କରୁଥିବ। ବୋର୍ଡଟା ଟଚ୍ ହେବା ବୋଲୁଛନ୍, ମୁଇଁ ରିସ୍କ ନାଇଁ କରୁ ଲଗଉଛେ ଗାଇସ୍। ତ ଗାଇସ୍, ସେ ମୋବାଇଲ ଫେର୍ କାନ ଆସିଗଲାନ, କୁହା କି ହେଲାନ ମୋବାଇଲ। ମା, ଖୁବ୍ ଟେନସନ୍ ଲାଗଲା ନା ୟାର, ମୁଁ ରାମନବମୀ ଭାବି। ତ ଗାଇସ୍, ଇଆଡ଼େ ରାମନବମୀ ଦେଖୁଥିବ, ଆଇଲେ ନା ଇଆଡ଼େ। ଏଇ କୁହା ମୋବାଇଲ ଯେତେ ଭଲ। ବ୍ୟାକ୍ ଟୁ ପଦୁ ବ୍ଲଗର। ତ ଜୟ ମା ସମଲେଇ। କେନ୍ତା ଅଛ ଗାଇସ୍, ମୋର ୟୁଟ୍ୟୁବ ପରିବାର? ମୋର ଆଶା କି ଆପଣମାନେ ସବୁ ଲୋକ ବହୁତ ଭଲ ଥିବ, ମୁଁ ବି ବହୁତ ଭଲ ଅଛେ ୟାର। ତ ଆଜି ରାଇଟ୍ ରୁଟ୍ ଆନି ଯିବା ୟାର, ଗୁଟେ ଇଆଡ଼େ ଅଛେ ଆମର ସଞ୍ଜୟ, ହାଇଟ୍ ମାରବୁ। ଇଆଡ଼େ ସଞ୍ଜୟ ଅଛେ ଆର୍ ଆମର ଟାୟାରର ହାଲତ ତ ଚେକ୍ କରୁଥିବ, ବହୁତ ଦିନର ପରେ ଟାୟାର ବି ଚେଞ୍ଜ କର୍ମା। ଆଗରଟା ତ ଟିକେ ଅଧେ ଅଛେ ତ ସେ ମୋବାଇଲ ଗାଇସ୍, ସେ ମୋବାଇଲ କାଣା ବୋଲତେନି ଯେ। ତ ଗାଇସ୍, ସେ ମୋବାଇଲ ଫେର୍ କାନ ଆସିଗଲାନ, କୁହା କି ହେଲାନ ମୋବାଇଲ। ମା, ଖୁବ୍ ଟେନସନ୍ ଲାଗଲା ନା ୟାର ମୋବାଇଲ କେ। ଆରୁ ଇଆଡ଼େ ଅଛେ ବାଇକ୍, ଏବେ ଫଟାଫଟ ଟାୟାର ଟିକେ, ଏଇଟା କେନ୍ ସେକ୍ସନ ଟାୟାର ଲାଗିଛେ ନ? ଦେଖ, 80/118 ଲାଗିଛେ, ଏଇଟାକେ ଟିକେ ବ୍ରଡ୍ ଟାୟାର ଲଗାମା ବେଲେ 90, ଦେଖମା କେତେ କେଡ଼େ ସେକ୍ସନ ଟାୟାର ଲାଗ୍ବା। ଆର୍ ଇ ମୋବାଇଲ ମୋକେ ଏତେ ଟେନସନ୍ ଲାଗଲା, ମୋର୍ ଜୁନା ମୋବାଇଲ ପଇଲେ ଏତେ ଖରାପ ନି ହେବାର ଗାଇସ୍, ଇ ମୋବାଇଲ ଯେନ୍ ଖରାପ ହଉଛେ ଯେ କଟା ହେଇଛି, ପଇସା ପଇସି ଅଲଗା ଟିକେ ଦେଖାମା। ତ ଏବେ ଯୋଉ ଫଟାଫଟ କଣ୍ଟାବାଞ୍ଜି ପାଖା ହେଇଯାଉଛେ, ଚେକ୍ କରୁଥିବ ଏବେ। ତ ଯୋଉ ଫଟାଫଟ ବେଲେ ଟାୟାର ଘିନି। ତ ଗାଇସ୍, ଏବେ ଏଇନେ ରାମନବମୀ ହଉଛେ, ବହୁତ ଲାଉଡ ଅଛେ, ଆର୍ ଏଇ ବାଟେ ଆମର ଗାଡ଼ି ଅଛେ, ଆର୍ ଟାୟାର କେନ୍ଟା ଦେଖେଇ ଦଉଛେ। ତ ଗାଇସ୍, ଦୁଇଟା ଟାୟାର ଲଗାମା ବୋଲୁଛୁ, ଇ ବଡ଼ଟା ତ ମୋର୍ ଲଗାବାର ଇଚ୍ଛା ଅଛେ, ତ ଦେଖୁ ଲଗାମୁ ତ ବୋଲୁଛନ୍ ୟାର। ତ ଏବେ ଲଗାଲେ ଦେଖମା। ତ ଗାଇସ୍, ଖୁଲ୍ଲା ଦେଖୁଥିବ। ତ ଲଗଉଛନ୍ ନା ଗାଇସ୍, ଚେକ୍ କରୁଥିବ। ବୋର୍ଡଟା ଟଚ୍ ହେବା ବୋଲୁଛନ୍, ମୁଇଁ ରିସ୍କ ନାଇଁ କରୁ ଲଗଉଛେ ଗାଇସ୍। କାଣା କେନ୍ତା ଭାଇ କିଏ ଦେଖୁଛେ, ଦେଖ, ଲଗାଲା ପରେ ତ ସୋର୍ ମିଲବା। ଏବେ ପ୍ରେସର କରୁଛନ୍। ତରା ତରା ପାଇବା ଏଇଟା ଆଡଜଷ୍ଟ କଲେ ହବ। କାଣା ଦେଖାହେଲେ ରାମନବମୀ ବାଲି। ତ ଗାଇସ୍, ଇଆଡ଼େ ରାମନବମୀ ଦେଖୁଥିବ, ଆଇଲେ ନାଇଁ ଇଆଡ଼େ। ଏଇ କୁହା ମୋବାଇଲ ଯେତେ ଭଲ ନାଇଁ ଦିଶବା। ଆପାଚି ଜୁନା ଟାୟାର ହଲକୁ ଚିନ୍ତା ଅଛେ। ଆରୁ ଇଆଡ଼େ ନୂଆ ଟାୟାର ଅଛେ। ନୂଆ ଟାୟାରର ଗ୍ରିପ୍ ଚେକ୍ କରୁଥିବ ଗାଇସ୍, କୁ ଚିନ୍ତା ଅଛେ। ଆର୍ ଇଆଡ଼େ ଜୁନା ଟାୟାର ପୁରା ଖତମ, ପୁରା ୱେର୍ ଦିଶୁଥିଲା ନା ଗାଇସ୍, ଚେକ୍ କର, ଫୋକସ୍ ଟିକେ କର ରେ, ୱେର୍ ଦିଶୁଥିଲା ନା ଗାଇସ୍। ଏବେ ତ ଘର ଆଡ଼କେ ଯାଉଛୁ, ଆରୁ ଆମର ଇଆଡ଼େ ସଞ୍ଜୟ ଅଛେ। କେନ୍ତା ଅଛେ ବୋ ଟାୟାର? ଟାୟାର ଭଲ ଅଛେ। ଏବେ ଲିନ୍ ମାରବା ଲାଗି ମସ୍ତ ଲାଗ୍ବା ୟାର। ଆରୁ ଯେନ୍ ମିସ୍ତ୍ରୀକେ ପଚରାଉଥିଲୁ ତ ସେ ମିସ୍ତ୍ରୀ ତ ଲାଗ୍ବା ବି ନି ଲାଗେ, ଆର୍ ଯେନ୍ ଦାଦା ଗୋଟେ ଥିଲା ଏଇଟା ଲାଗ୍ବା ହୋ ବୋଲିକରି ପୁରା କମ୍ପ୍ଲିଟ୍ ଲଗେଇ ବି ସାରିଲେ, କିଛି ପ୍ରୋବ୍ଲେମ୍ ନି ନେ। ଆର୍ ଦିନ ବେଲା ଗାଇସ୍ ଦେଖାମି, ଆର୍ ପ୍ୟାର୍ ଆଉ ସପୋର୍ଟ ଟିକେ ବନେଇ କରି ରଖ, କଣ୍ଟିନ୍ୟୁ ବ୍ଲଗ୍ ଆନମି। ଏବେ ତ ଗାଡ଼ି ବି ଧୀରେ ଧୀରେ ସଜଉଛେ ନା, ନାଇଁ କି ନି? ତ ଏବେ ଘରକେ ଯିମା ନା ଗାଇସ୍, ଏବେ ଟାଇମ୍ରେ ବାତ କରମୁ। ତ ଆମର କୁହା ମୋବାଇଲ୍ ନସି ଗଲା ନା, କାଁ କରବ? ଇ ମୋବାଇଲ୍ ପୁରା ବିରକ୍ତ ଲାଗିଗଲା ନା ୟାର। ଆର୍ ଇଆଡ଼େ ଅଛେ ଆମର୍ ନୂଆ ଟାୟାର, କେତେ ଥର ଲଗାମି ନୂଆ ଟାୟାର ଗୋଟେ ଉଷଦ ଯାହା ବି। ତ ଆଜ୍ ବ୍ଲଗ୍ ଜହ ଲମ୍ବା ନି କରୁଁ ନା ୟାର। ଇଠାନେ ଯେନ୍ କହେମା, ଲାଇକ୍ ଫଲୋ କରବାଟା କିଏ ବି ନି ବୋଲବା, ଆରୁ ସପୋର୍ଟ କରବ ତମର ସାନ ଭାଇକେ। ତ ଇଠାନେ ମିଲମା ଆର୍ ଗୁଟେ ଭିଡ଼ିଓ ମିଲମା ୟାର। ବାଏ ବାଏ, ଟେକ୍ କେୟାର, ଜୟ ମା ସମଲେଇ।